ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ବନାବି ବେସନର ତରକାରୀ, ବହୁତ ଟେଷ୍ଟି ରେସିପି ଏ। ଭିଡିଓଟାକେ ଆପଣ ପୁରା ଭାବେ ଦେଖବେ। ତ ଭିଡିଓଟା ଆମେ ଶୁରୁ କର୍ମା। ମୁଇଁ ଇନେ ନେଇଛେଁ ବେସନ 1 କପ୍, ସେଥିରେ ସ୍ୱାଦ ଅନୁସାରେ ନୁନ୍ ଆଡ଼୍ କରିଦେବି। ଆଉ ଏବେ ମୁଇଁ ନେବି ଜିରା ପାଉଡର ଅଧାରୁ ଟିକେ କମ୍, ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧାରୁ ଟିକେ କମ୍। ସବୁଟା ଦେଇକରି ମୁଇଁ ଇନେ ପହେଲା ମିକ୍ସ କରିଦେବି। ବେସନର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ। ମିଶେଇ ସାରଲା ବାଦ ମୁଇଁ ଇନେ ପାଣି ଦେଇକରି ମୁଇଁ ଇନେ ଗୁଟେ ବେଟରଟେ ତିଆରି କରବି। ବେଶୀ ପତଲା ନି କରବେ କି ବେଶୀ ମୁଟା ବି ନି କରବେ। ତ ଇନେ ପାନି ଦେଇକରି ଭଲ୍ କରି ମୁଇଁ ମିଶେଇ ଦେବି। ତ ଇନେ ଦେଖିପାରୁଥିବେ, ମୁଇଁ ବେସନଟା ଗୋଲେଇ କରି ରେଡି କରିଦେଇଛେଁ। ଏବେ ମୁଇଁ ଇଟା ଆଲୁ ନେଇଛେଁ, ଚାଏର୍ରୁ ପାଞ୍ଚଟା ଅଛେ, ମିଡିୟମ୍ ସାଇଜ୍ର, ତାକେ ମୁଇଁ ସିଝେଇ ଦେଇଥିଲି। ଆଉ ଇଟା ଛୋଟ ଛୋଟ କାଟି ଦେଇଛେଁ, ଗୋଟେ ଆଲୁକେ ଚାର୍ ପିସ୍ରେ ମୁଇଁ କାଟି ଦେଇଛେଁ। ଏବେ ଯିମା ଆମେ ଗ୍ୟାସ୍ ଆଡ଼କେ। ଗ୍ୟାସ୍ରେ ଗୋଟେ ପ୍ୟାନ୍ଟେ ମୁଇଁ ବସେଇ ଦେଇଛେଁ, ସେଥିରେ 2 ଚାମଚ ତେଲ୍ ଏଡ଼୍ କରବି। ଆଉ ଯେନ୍ ଘୋଲ୍ ବନେଇଥିଲା ବେସନର, ସେ ଘୋଲ୍ଟା ଇନେ ଏଡ଼୍ କରିଦେବି। ତାର ଆମେ ଗୋଟେ ପିଠାଟେ ବନାମା। ତ ଦେଖିପାରୁଥିବେ, ଘୋଲ୍ଟା ମୁଇଁ ଦେଇ ଦେଇଛେଁ ଆଉ ଚାରିଆଡ଼େ ମୁଇଁ ଫେଲେଇ ଦଉଛେଁ, ତାକି ବରାବର ସାଇଜ୍ର ହେବା, ଗୋଲ ସାଇଜ୍ର ହେବା। ଆଉ କଭର୍ କରିଦେଇଛି ଆଉ ତାକେ ସିଝବାର୍ ଲାଗି ଦେବି। ଆଉ ଯେତେବେଲେ ଯାଏ ସେଟା ସିଝୁଥିବା, ମୁଇଁ ଇନେ ଗ୍ରାଇଣ୍ଡର ଜାର୍ରେ ମୁଇଁ ଲେସୁନ୍ ନଉଛେଁ 15ରୁ 20ଟା କଲି, ଅଦା ନେଇଛେଁ, ଦୁଇଟା କଞ୍ଚା ଲଙ୍କା ନେଇଛେଁ ଆଉ ଟମାଟର ନେଇଛେଁ। ଏଥିରେ ଏଡ଼୍ କରବି 1 ଚାମଚ ମୁଇଁ ଗୋଟା ଧନିଆ, ଜିରା ନେବି 1 ଚାମଚ ଆଉ ପାନି ଦେଇକରି ମୁଇଁ ପିସିଦେବି। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ। ଆଉ ଇନେ ଦେଖୁଥିବେ, ମୁଇଁ ପିସି କରି ଆନି ଆଇଛେଁ। ଏବେ ଇଟା ସାଇଡ଼୍ରେ ରଖିଦେମା ଆଉ ଗ୍ୟାସ୍ ଆଡ଼କେ ଯିମା। ତ ଇନେ ଦେଖୁଥିବେ, ଆମର୍ ପିଠା ବି ଭଲ୍ କରି ସିଝି ଯାଇଛେ ତଲ୍ ପାଖଟା। ଆଉ ମୁଇଁ ଇଟାକେ ପଲଟେଇ ଦେବି ଏବେ। ତ ମୁଇଁ ଇନେ ପଲଟେଇ ଦେଇଛେଁ, ଦେଖୁଥିବେ ତଲଟା ଭଲ୍ କରି ସିଝି ଯାଇଛେ। ଏବେ ଆମେ ଆର ଫାଲଟା ବି ସିଝେଇ ଦେମା। ତ ଦୁହି ପଟେ ଭଲ୍ କରି ସିଝିଗଲା। ମୁଇଁ ଏବେ ଗ୍ୟାସ୍ ବନ୍ଦ କରି କରି ଗୋଟେ ପ୍ଲେଟ୍ରେ ଇଟା ବାହାର କରିଦେଇଛେଁ। ଆଉ ଯେତେବେଲେ ଇଟା ପୁରା ଥଣ୍ଡା ହେଇଯିବା ପିଠାଟା, ତ ଆପଣ କାଟିଦେବେ। ତ ମୁଇଁ ଇନେ ଥଣ୍ଡା ହେଇଯାଇଥିଲା, ମୁଇଁ ତାକେ ଏବେ କାଟି ଦଉଛେଁ। ପହିଲା ଲମ୍ବା ଲମ୍ବା ସାଇଜ୍ରେ କାଟିଦେବି, ତାର୍ ବାଦ ମୁଇଁ ବର୍ଫିର ସେପ୍ ଦେବି। ବର୍ଫି ଯେନ୍ତା ମାର୍କେଟରେ ଥିସି ନା, ତ ସେଇ ସେପ୍ଟା ମୁଇଁ ଦେବି। ଆପଣ ଚାହିଁବେ ବେଲେ ସ୍କୋୟାର ସେପ୍ ବି ଦେଇପାରବେ। ତ ମୁଇଁ ଲମ୍ବା ସାଇଜ୍ରେ କାଟି ଦେଇଛେଁ, ତାର୍ ଆର ସାଇଡ଼୍ରେ ମୁଇଁ କାଟିଦେବି। ତ ଦେଖିପାରୁଥିବେ, ମୁଇଁ ଯେନ୍ତା କାଟୁଛେଁ, ଆପଣ ସେଇ ଟାଇପ୍ର କାଟି ପାରବେ, ୟା ତ ସ୍କୋୟାର ଟାଇପ୍ର ବି କାଟି ପାରବେ। ଯେତେବେଲେ ଯେ ମୁଇଁ କାଟୁଛେଁ, ଭିଡିଓ ଯଦି ଆପଣକେ ଭଲ୍ ଲାଗୁଛେ ତ ପ୍ଲିଜ୍ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍ରେ ଯଦି ଆପଣ ନୂଆ ଭିଜିଟ୍ କରିଛନ୍ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରି କରି ଅଲ୍ ଅପସନ୍କେ ବି କ୍ଲିକ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ପିଠାଟା ବି କାଟି ଦେଇଛେଁ। ଆଉ ଦେଖିପାରୁଥିବେ, ମୋର୍ ପିଠାର ସାଇଜ୍ ବହୁତ ସୁନ୍ଦର ଆସିଛେ, ବର୍ଫି ସାଇଜ୍ର। ଏବେ ସେଟା ସାଇଡ଼୍ରେ ରଖିକରି ସେଇ ପ୍ୟାନ୍ରେ ମୁଇଁ ସୋରଷୋ ତେଲ୍ 3 ବଡ଼ ଚାମଚ ମୁଇଁ ଆଡ଼୍ କରିଛେଁ। ଆଉ ଯେନ୍ ସିଝେଇ କରି ରଖିଥିଲା ଆଲୁ ମୁଇଁ କାଟି ଦେଇଥିଲି, ସେଟାକେ ମୁଇଁ ଏବେ ଇଟା ଫ୍ରାଏ କରିଦେବି। ତ ଆଲୁକେ ମୁଇଁ ଦେଇକରି ମିଡ଼ିୟମ୍ ଆଞ୍ଚ ରଖିବେ, ମିଡ଼ିୟମ୍ ଆଞ୍ଚରେ ଆଲୁଟାକେ ଫ୍ରାଏ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଆଲୁଟାକେ ଫ୍ରାଏ କରିଦଉଛେଁ। ଆଉ ଇଟା ଫ୍ରାଏ ହେଇଗଲାନ, ହାଲକା ଟିକେ ଲାଲ୍ ହେବା ଆଉ ତାକେ ବାହାର କରିଦେବେ। ତ ମୁଇଁ ଗ୍ୟାସଟା ବନ୍ଦ କରିଦେଇଛେଁ। ଏବେ ଗୋଟେ ପ୍ଲେଟ୍ରେ ମୁଇଁ ଆଲୁଟାକେ ବାହାର କରିଦେବି। ତ ସବୁ ଆଲୁକେ ମୁଇଁ ବାହାର କରିଦେଇଛେଁ, ଦେଖୁଥିବେ। ଏବେ ସେଇ ପ୍ୟାନ୍ରେ ମୁଇଁ ଜିରା 1 ଚାମଚ ଦେଇଦେବି ଆଉ ଜିରାକେ ଭଲ୍ କରି ଫୁଟବାର୍ ଲାଗି ଦେବି। ତ ଜିରାକେ ଆମେ କିଛି ସେକେଣ୍ଡ ଭାଜି ଦେମା। ତ ଇନେ ଦେଖିପାରୁଥିବେ, ଜିରା ଭଲ୍ କରି ଭାଜି ହେଇଯାଇଛେ। ମୁଇଁ ଖଣ୍ଡେ ଡାଲଚିନି ଦେଇ ଦଉଛେଁ। ଆଉ ପିଆଜ ମୁଇଁ ଇନେ ଛୋଟ ସାଇଜ୍ରେ ମୁଇଁ କାଟି ଦେଇଛେଁ, ଦେଖୁଥିବେ, ତିନିଟା ପିଆଜ ଅଛେ। ମୁଇଁ ଚପରରେ ଇଟା ପିସି ଦେଇଥିଲି, ତ ଛୋଟ ଛୋଟ ଅଛେ, ତାକି ଆମର୍ ପିଆଜ ବି ଭଲ୍ କରି ସିଝି ଯିବା ଜଲ୍ଦି। ତ ଇନେ ପିଆଜ ଦେଇକରି ମୁଇଁ ଭଲ୍ କରି ଭାଜି ଦଉଛେଁ। ପିଆଜ ଇନେ ଟିକେ ଭାଜି ହେଲା ବାଦ ମୁଇଁ ଇନେ ଅଧା ଚାମଚ ହଲ୍ଦି ପାଉଡର ଦେବି, ଅଧା ଚାମଚ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇକରି ଭଲ୍ କରି ଭାଜି ଦେବି ପିଆଜ ସାଙ୍ଗେ। ତ ଇନେ ଦେଖୁଥିବେ, ମିଶେଇ ଦେଇଛେଁ। ଏବେ ମୁଇଁ 1 ଚାମଚ ପାନି ଆଡ଼୍ କରବି, ତାକି ଆମର୍ ପିଆଜଟା ନି ଜଲବା। ତ ଇନେ ପାନି ଦେଇକରି ଭଲ୍ କରି ଟିକେ ଭାଜି ଦେବି। ଗ୍ୟାସର ଆଞ୍ଚଟାକେ ଆପଣ ମିଡ଼ିୟମ୍ ହିଁ ରଖିଥିବେ। ଏବେ ଆମେ ଯେନ୍ ପେଷ୍ଟ ବନେଇଥିଲା, ସେ ପେଷ୍ଟଟା ଇନେ ଏଡ୍ କରିଦେବି। ଆଉ ଯେନ୍ ଜାର୍ରେ ଆମେ ପିସିଥିଲା, ସେଥି ଆପଣ 2ରୁ 3 ଚାମଚ ପାନି ଏଡ୍ କରି କରି ମିଲେଇ ଦେବେ। ଆଉ ସେଇ ପାନିଟା ଇନେ ଏଡ୍ କରିଦେବେ। ତ ମସଲାଟାକେ ମୁଇଁ ଦେଇକରି ଇନେ ଭଲ୍ କରି ଭାଜିଦେବି 4ରୁ 5 ମିନିଟ୍ ଯାଏ। ଏବେ ମୁଇଁ କଭର୍ କରିଦେବି ଆଉ 4ରୁ 5 ମିନିଟ୍ ମୁଇଁ ତାକେ ଭଲ୍ କରି ଭାଜିବି। ମଝି ମଝିରେ କଭର୍କେ ଖୋଲିକରି ଆପଣ ଭାଜୁଥିବେ, ତାକି ମସଲା ଆମର୍ ନି ଜଲବା। ତ ମୁଇଁ ଇଟା ମଝି ମଝିରେ ମସଲାଟାକେ ଭଲ୍ କରି ଭାଜୁଛେଁ। ଯେତେବେଲ୍ ଯାଏ ଲେସୁନ୍‌ର କଞ୍ଚା ସ୍ମେଲଟା ନି ଯିବା, ସେତେବେଲ୍ ଯାଏ ଆପଣ ମସଲାଟାକେ ଭାଜବେ, ତାକି ଆମର୍ ତରକାରୀ ବି ବହୁତ ଟେଷ୍ଟି ଲାଗ୍‌ବା। ଆଉ ଇନେ ମୁଇଁ ଦହି ନେଇଥିଲି 3 ବଡ଼ ଚାମଚ, ତାକେ ଭଲ୍ କରି ଫେଟି ଦେଇଥିଲି ଆଉ ଇନେ ଏଡ୍ କରିଦଉଛେଁ। ଦହି ଏଡ୍ କଲା ବାଦ ମୁଇଁ ଇନେ ଥଣ୍ଡା ପାନି ଇନେ 2ରୁ 3 ବଡ଼ ଚାମଚ ମୁଇଁ ଇନେ ଏଡ୍ କରୁଛେଁ, କାଏଁଯେ କି ଦହି ଯଦି ଆପଣ ଗରମ ଗରମ ମସଲାରେ ଦେବେ ତ ଦହି ଫାଟିଯିବା। ତ ମୁଇଁ ପାନିଟା ଇନେ ଏଡ୍ କରିଛେଁ, ତାକି ଆମର୍ ମସଲାଟା ଥଣ୍ଡା ହେଇଗଲା ବାଦ ଆମର୍ ଦହିଟା ନି ଫାଟେ। ତ ଦହି ଦେଇକରି ମିକ୍ସ କଲା ବାଦ ମୁଇଁ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଆଉ ସବଜି ମସଲା 1 ଚାମଚ ମୁଇଁ ଏଡ୍ କରି କରି ଭଲ୍ କରି ଭାଜିଦେବି 2 ମିନିଟ୍ ଯାଏ। ତ ଆପଣଙ୍କର ପାଖେ ଯଦି ମିଟ୍ ମସଲା ବି ଥିବା, ତ ମିଟ୍ ମସଲା ବି ଏଡ୍ କରିପାରବେ। ତ ଇନେ ମସଲାଟାକେ ମୁଇଁ ଦେଇକରି ଭଲ୍ କରି ଭାଜି ଦଉଛେଁ। ତ ଇନେ ଦେଖୁଥିବେ, ଭାଜି ହେଇଯାଇଛେ, ମୁଇଁ ତାକେ କଭର୍ କରିଦେବି ଆଉ 1ରୁ 2 ମିନିଟ୍ ତାକେ ପକାବାର୍ ଲାଗି ଦେବି। ତ ଇନେ ଦେଖୁଥିବେ, ମସଲା ବି ଭଲ୍ କରି ଭାଜି ହେଇଯାଇଛେ। ଆପଣ ଯେତ୍‌କି ମସଲାଟାକେ ପକାବେ, ଆମର୍ ସବଜି ହେତ୍‌କି ବଢ଼ିଆ ଲାଗ୍‌ସି। ଆଉ ୟାଦ ରଖବେ କି ଲେସୁନ୍‌ର କଞ୍ଚା ସ୍ମେଲ୍ ଯିବାର୍ ଯାଏ ଆପଣ ମସଲାଟାକେ ଭାଜବେ, ତାକି ଆମର୍ ତରକାରୀ ବହୁତ ବଢ଼ିଆ ଲାଗ୍‌ବା। ଆଉ ଇନେ ଭାଜି ହେଲା ବାଦ ମସଲାଟା ମୁଇଁ ଇନେ ଆଲୁ ଆଉ ବେସନର ପିସେସଟା ଇନେ ଏଡ୍ କରିଦେବି ଆଉ ଭଲ୍ କରି ମିକ୍ସ କରିଦେବି ମସଲା ସାଙ୍ଗେ। ତ ଆପଣ ମସଲା ସାଙ୍ଗେ ଭଲ୍ କରି ଟିକେ ଦେଖିକରି ମିକ୍ସ କରବେ, କାଏଁଯେ କି ବେସନର ପିସେସ୍ ଆମର୍ ଭାଙ୍ଗି ଯାଇପାରେ। ତ ହାଲକା ହାତରେ ଆପଣ ଭଲ୍ କରି ମିକ୍ସ କରବେ। ତ ଇନେ ଦେଖୁଥିବେ, ମୁଇଁ ଆଲୁ ଆଉ ବେସନର ପିସେସ୍ ଭଲ୍ କରି ମିକ୍ସ କରିଦେଇଛେଁ। ମିକ୍ସ କଲା ବାଦ ମୁଇଁ ଇନେ ପାନି ଏଡ୍ କରୁଛେଁ 1 ଗ୍ଲାସ୍। ଆପଣଙ୍କର ହିସାବରେ ଆପଣ ପାନିଟା ଏଡ୍ କରବେ। ତ ଇନେ ପାନି ଦେଇକରି ମୁଇଁ ମିକ୍ସ କରିଦେବି ଭଲ୍ କରି। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ କରି ମିକ୍ସ କରିଦେଇଛେଁ। ଏବେ ମୁଇଁ ଏଡ୍ କରବି ଗରମ ମସଲା, 1 ଚାମଚ ଏଡ୍ କରବି। ଆଉ ଇନେ ଦଉଛେଁ କସ୍ତୁରୀ ମେଥି, ତାକେ ମୁଇଁ ଭଲ୍ କରି ଟିକେ ଭାଜି ଦେଇଥିଲି ହାଲକା। ତ ଇନେ ଦେଇ ଦଉଛେଁ କସ୍ତୁରୀ ମେଥିଟା ଆଉ ଭଲ୍ କରି ମୁଇଁ ମିକ୍ସ କରିଦେବି ଆଉ ତାକେ କଭର୍ କରିଦେବି। କଭର୍ କରିକରି ଆମେ ତାକେ 10ରୁ 15 ମିନିଟ୍ ଯାଏ ତାକେ ଫୁଟବାର୍ ଲାଗି ଦେମା, ତାକି ଆମର୍ ଗ୍ରେଭି ବି ବହୁତ ବଢ଼ିଆ କରି ବହଲିଆ ହେଇଯିବା। ତ ଇନେ ମୁଇଁ କଭର୍ କରିଦେଇଛେଁ। ଏବେ 15 ମିନିଟ୍ ବାଦ ମୁଇଁ ଆପଣକେ କଭର୍ ଖୋଲି କରି ଦେଖଉଛେଁ। ଲାଷ୍ଟରେ ଆମେ ଇନେ ଧନିଆ ପତର୍ ଏଡ୍ କରିଦେମା, ମିକ୍ସ କରିଦେମା। ତ ଦେଖିପାରୁଥିବେ, ଆମର୍ ତରକାରୀ ବି ବହୁତ ବହଲିଆ ହେଇଯାଇଛି ଆଉ ବହୁତ ବଢ଼ିଆ ଦିଶୁଛେ ବି, ଖାଇବାରେ ବି ବହୁତ ବଢ଼ିଆ ଲାଗ୍‌ସି। ତ ଘରେ ଆପଣ ଜରୁର ଟ୍ରାଏ କରୁନ୍। ଆଉ ଆଜିର ଭିଡ଼ିଓ ବି ସରିଯାଇଛେ। ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ବହୁତ ବଢ଼ିଆ ଲାଗିଥିବା। ଏଟାକେ ଆପଣ ଗରମ ଗରମ ଭାତ ସାଙ୍ଗେ କି ରୁଟି ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍‌ସି। ଆଉ ଦେଖିପାରୁଥିବେ, ଆଜିର ରେସିପି ଆମର୍ ବେସନ ତରକାରୀ ବହୁତ ବଢ଼ିଆ ହେଇଛେ, ବହୁତ ଟେଷ୍ଟି ହେଇଥିଲା। ତ ଘରେ ଆପଣ ଜରୁର ଟ୍ରାଏ କରୁନ୍। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ଼ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌କେ କ୍ଲିକ୍ କରିଦେବେ। ତ ଆଜି ମୁଇଁ ରହିଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.